Hello guys, welcome back to my channel. ତ ଗାଇସ୍, ଦେଖିପାରୁଥିବେ ଭାଇ, ଠେଙ୍ଗ ଡ୍ୟାମ୍, ଠେଙ୍ଗ ଡ୍ୟାମ୍ରେ ଫାଇନାଲି ଆମେ ଅଛୁ ଏନେ। ଗାଇସ୍, ଯାଇଥିଲୁ ପାତାଲି, ସେନେ ମୋବାଇଲ ଚାର୍ଜ ନାଇଁ ଥାଇ, ହେଥିଲାଗି ବ୍ଲଗ୍ ନାଇଁ ବନେ। ଫାଇନାଲି ଇନେ ବ୍ଲଗ୍ ବନଉଛୁ। ଆର୍ ପାତାଲିରୁ ଆଇଲୁ ନ, ସେନେ ବ୍ଲଗ୍ ବନେଇ ନା ହେଲା, ଚାର୍ଜ ନାଇଁ ଥାଇ ମୋର୍ ମୋବାଇଲରେ, ହେଥିଲାଗି ବ୍ଲଗ୍ ବନେଇ ନା ହେଲା। ତ ଏଟା ଠେଙ୍ଗ ଡ୍ୟାମ୍ ଦେଖଉଛୁ, ଗୋଟେ ଚାର୍ଜ ବସାଲୁ, ଠେଙ୍ଗ ଡ୍ୟାମ୍ ଦେଖଉଛୁ। ମୁଁ ଡ୍ୟାନ୍ସ ଦେବି, ଇନଷ୍ଟାଗ୍ରାମ ଭିଡ଼ିଓ। ଇନଷ୍ଟାଗ୍ରାମ ତୁଇ ଭିଡ଼ିଓ ବନାବୁ? ହଁ, ଏନେ ନାଚିବି ପୁରା। ନାଚିବି। ନାଚବା ଲେ କେନ୍ତା ହେଇଯାଉଛି? ଆନ ବେଲା ତୋର ଫୋନଟା। ଏ ବେଲା, ଇନଷ୍ଟାଗ୍ରାମ ଭଲ କି ଦେଖ, ନାଚିବି। ଏନେ ନାଚବା ଲେ ପାଗଲ ହଉଛେ। ତ ଗାଇସ୍, ଦେଖି ପାରୁଥିବେ, ସବସ୍କ୍ରାଇବ୍ କରବ, କାଣା କି ଭିଡ଼ିଓ କର୍ମା ଯା। ପାତାଲି ଶ୍ରୀକ୍ଷେତ୍ର ଯାଇଥିନୁ, ଆର୍ ନେକ୍ସଟ ଟାଇମ୍ ଯେବେ ବାହୁଡ଼ା ଯାତ୍ରା ଚାଲବା ନା, ଯିବାର ଅଛି ପାତାଲି ଶ୍ରୀକ୍ଷେତ୍ର, ଆର୍ ଯେନ୍ଟା କି ପୁରୀର ଗୋଟେ ଦ୍ୱିତୀୟ ଧାମ କୁହାଯାଏସି, ଶ୍ରୀକ୍ଷେତ୍ର 2 ପାତାଲି। ଯାଇଥିନୁ ଆର୍ ଏ ନାଚମା ଗୁଟେ। ପାଗଲ ଲେଖା ଭିଡ଼ିଓ ବନେଇ ଦେଖି ନା ପାରବା। ଏ କେନ୍ତା ଭିଡ଼ିଓ ବନାବା, ଇଏ ରିଲ୍ସ ବନାବା ଯେ ମୋର୍ ବ୍ଲଗ୍ କେ ଅଟକଉଛେ, ଆର୍ ତାର୍ କ୍ୟାମେରା ଟିକେ ଭଲ୍ ନାଇଁ ହେବା ହେଥିର୍ଲାଗି। ତ ମୋର୍ ଟିକେ ସବସ୍କ୍ରାଇବ୍ କରନ୍ତୁ, ଏଟାକେ ଗୁଟେ ଆଇଫୋନ୍ ଟେ ଘିନିଦେବି। ସବସ୍କ୍ରାଇବ୍। ଇତାର୍ କ୍ୟାମେରା ଟିକେ ଅଛେ, ଭଲ୍ ନାଇଁ ହେବା ଟିକେ, ଫଟେଇ ଦେଲା, କାଁ କର୍ମା, ନହେଲେ ଫୋନ୍ ଆର୍ ଫଟେଇ ଦେଇଛି ବେଲେ ଟିକେ ବ୍ଲଗ୍ ବନାଲା ବା ତୋର୍ ଆଇଡି ଯେନ୍ତା ହଉ, ମୁଇଁ କହି ନା ପାରେ। ଆର୍ ମୋର୍ ଦେଖି ପାରୁଥିବେ, ମାଛ ତଲେ ବହୁତ ଖେଲ୍ ଖେଲୁଛନ୍, ମାରବ ବୋଲେ ବି ଆସ, ଛାଡ଼ି ଦେଇଛୁଁ ଢିଲା। ଆର୍ ପାତାଲି ଶ୍ରୀକ୍ଷେତ୍ର ବ୍ଲଗ୍ ପ୍ଲାନିଂରେ ଥିଲା ଯେ କାଁ କରବ ଗାଇସ୍, ନାଇଁ ହେଲା। ଆର୍ ଜାନୁଛ ତ ମୋବାଇଲ ଚାର୍ଜ ନାଇଁ ଥାଇ ନା 2 ଡେ, ଆର୍ କେନ୍ତା କରମୁ, ହେଥିର୍ଲାଗି ଇଟା ଚାର୍ଜ ବସାଲି ଗୁଟେ ନା, ଫାଇନାଲି କଲୁ। ତ ଗୁଟେ ଭିଉର ମଜା ନିଅ। ଗାଇସ୍, ଦେଖିପାରୁଥିବେ କେନ୍ତା ଫଟୋ ଫୁଟା ହଉଛନ୍ ଆଡ଼େ, ହାର୍ଡ ରୋଡୁଛନ୍ ପିଲାମାନେ। ତ ଗାଇସ୍, ପାତାଲି ଶ୍ରୀକ୍ଷେତ୍ରରୁ 10 କିଲୋମିଟର ଛାଡ଼ିକିରି ଗୋଟେ ଠେଙ୍ଗ ଡ୍ୟାମ୍ ଅଛେ। ତ ସେଥିରେ ଏଇଟା ଲୋକମାନେ ସେନୁ ଆସିକିରି ଠେଙ୍ଗ ଡ୍ୟାମ୍, ରଥଯାତ୍ରା ସରିଗଲା ସେତେବେଲେ ଇନକେ ଲୋକ୍ ଯାକ ଭିଡ଼ ଆସନ୍ ଫ୍ରି ବର୍ଷ ସବୁ ବର୍ଷ। ତ ଗାଇସ୍, ଦେଖିପାରୁଥିବେ ଏ ଗୋଟେ ରିଲ୍। ତ ଗାଇସ୍, ଦେଖିପାରୁଥିବେ, ଏଇ ଯେତେବେଲେ ରଥଯାତ୍ରା ସରିଲା, ସେନେ ଠେଙ୍ଗ ଡ୍ୟାମ୍ରେ ଭିଡ଼ ଚାଲିଥିଲା। ପଛଆଡ଼େ ହଉଛି, ମୋର୍ ପଛଆଡ଼େ। ତ ଗାଇସ୍, 1000 ସବସ୍କ୍ରାଇବର କମ୍ପ୍ଲିଟ୍ କରିଦେବି। ହ୍ୟାଲୋ। ହାଇ ମାରିଦିଅ ପିଲାମାନେ, ହାଇ ମାରିଦିଅ। ହାଇ, ହାଇ। ହାଇ। ହ୍ୟାଲୋ ଗାଇସ୍, ତ ଏଇଟା ଠେଙ୍ଗ ଡ୍ୟାମ୍। ତ ଗାଇସ୍, ଦେଖିପାରୁଥିବେ, ବଡ଼େ ବଡ଼େ ପାହାଡ଼ ପଡ଼ି ଚଢ଼ିଛୁ ଆଜି। ପାତାଲି ଶ୍ରୀକ୍ଷେତ୍ରର ପାହାଡ଼ ଚଢ଼ବାକେ ପଡ଼୍ସି। ବହୁତ ମାଛ ଅଛନ୍ ବୋ ଦିଶୁଛେ। ଓ, ମାଛ ଫେମସ୍ ହେ। ମାଛ ଦେଖ ଭାଇ। ପିଲାମାନେ, ହାଇ ମାର। ଦେଖିପାରୁଥିବେ, ତଲେ ଫଟୋ ହଉଛ। ଦେଖ ଭାଇ, ପାନି କେନ୍ତା ଯିବ ଅଛେ ଯେ। ଶୁନି ନା ପାରଲେ। ଦେଖ ଭାଇ, କେନ୍ତା ପାନି ଆମର୍ ରିମଝିମ୍ ପାନି ଇରା ଦେ, ବିଜଲି। ସେ ତଲକେ ଯିମା। ତଲେ ବଡ଼େ ବଡ଼େ ପାହାଡ଼ ଅଛେ, ମାନେ ପାନି ଅଛେ। ପାତାଲି କଥା ଏତେବେଲେ ତ ସୁର ହଉଛେ, ଆମେ ଭିତରେ ପଲେଇ ଯିମା। ଝଟକା ଫଟକା ନା ମାରେ, ଲାଇନ୍ ମାନେ ଅଛେ ଏନେ। ମୁଇଁ ଉପରେ ପଲେଇ ଯିବି। ଦେଖ ଭାଇ, ଉପରେ ପଲେଇ ଯିବି ମୁଇଁ। ପୁରା ତଲକେ ଯାଇଥିଲୁ ପୁରା, ଯେନେ ପୁରା ଏନେ ଅଛେ। ନା ପୁରା ରିଲ୍ସ ସୁଟିଂ ହେଇଛେ, ଯେନ୍ଟା କି ମୋର୍ ଇନଷ୍ଟାଗ୍ରାମରେ ପାଇବ, ଆର୍ ରିଲ୍ସ ଦେଖି ଇନଷ୍ଟାଗ୍ରାମରେ ମିଲବା। ଦେଖ ଭାଇ, ମୋର୍ ଆଡ଼େ ଦେଖ ନା। ଇନଷ୍ଟାଗ୍ରାମର ବାୟୋରେ ଦେଇଦେବି। ଦେଖିପାରୁଥିବେ ନି, କେହି ଗାଡ଼ି ନା ଚଢ଼ି, ଫାଇନାଲି ଆମେ ଚଢ଼େଇଛୁ। ସେ କାହିଁ ଗଲା ବୋ? ସୁଜନ। ଆଦମି। ଏ, କାହିଁ ଗଲା ସେ? ମୋର୍ ଗାଡ଼ି ତ ନାଇଁ ଅଛି, କାଁ ଗଲା ସେ? ଫୋନ୍ ଲଗା। Hello guys. Hello guys, ଇଟା ଅନ୍ଧାର ହେଇଗଲା ଫାଇନାଲି, ଇଟା ଯାଉଛୁ। ଆର୍ ଘରକେ ଯାଉଛୁ ନା, ଫାଇନାଲି ଅନ୍ଧାର ହେଇଗଲା ପୁରା। ଇଟା କବାର ହବ, ଆମର କବାର। ହ୍ୟାଲୋ ଗାଇସ୍, ଦେଖ ଭାଇ, ଆମେ ଅନ୍ଧାର ହେଲା ଯାଉଛୁ।